ତ ହେ ଗାଇସ୍, ଆଜିକା ଦଶହରା ଅଛେ, ଆମେ ଦଶହରା ଦେଖି ଯାଉଛୁଁ। ଚାଲ ସବକେ ଦେଖାମୁ। ଚାଲ ରେଡ଼ି, ମୋର୍ ଦା ଗୁଟେ ମୁଇଁ କହି ଆଉଛନ୍ ସେ ଦା। ଏଟା ମୁଇଁ ଘରୁ ବାହାରଲି ଏବେ ଦଶହରା ଦେଖି ଯିବାର୍ ଲାଗି। ମୋର୍ ଦାକେ ଡାକିଛେଁ ମୁଇଁ, ବହୁତ ଲେଟ୍ ହେଲାନ, ସେ ନାଇଁ ଆସବାର୍ ଏବେ ତ ଆସୁଥିବା। ତ ଏନେ ଆଇଗଲାନ ସେ ମୋର୍ ଦା। ଏଟା ହଉଛେ ମନୋଜ ଦା। ଏବେ ଯିମୁ ଆମେ ଦଶହରା ଦେଖି, ଚାଲ। ଏଟା ଆମର୍ ଗଲି, ବାହାରଲୁ ଆମର୍ ଗଲିରୁ ଏବେ। ହାଏ ଗାଇସ୍, ଆମେ ଯାଉଛୁଁ ଆମର୍ ଘଣ୍ଟାଶୁନି ମନ୍ଦିର। ଆମର୍ ଯେନ୍ତା କି ଟିଟଲାଗଡ଼ର ଫେମସ୍ ମନ୍ଦିର ଆଉ ତାର୍ ଦଶହରା ଅଛେ, ତମକେ ଭିଡ଼ିଓ ଦେଖାମି, ମୁଇଁ ବି ଦେଖମି, ସବୁ ଲୋକ୍ ଦେଖମା। ସବୁ ଲୋକ୍ ମସ୍ତ ଲାଗ୍ବା ଦେଖମା। ବହୁତ ଭଲ୍ ଲାଗ୍ସି ଆମର୍ ଦଶହରାରେ। ଶୁନିଛେଁ ଇ ବର୍ଷେ ଘଟପାଟି, ତାପରେ କାଁ କାଣା ବୋଲି ବହୁତ ଆଇଟମ୍ କହେମି ବୋଲି କହିଥିଲେ। ଆର୍ କାଁ କରି 2 ବର୍ଷ ଲକଡାଉନରେ ଯେନ୍ଟା ଆମର୍ ଦବି ଯାଇଥିଲା ନା, ଇ ବର୍ଷ ପୁରା ଧୁରକୁଟେ ଦମା। ଦୁର୍ଗା ପୂଜା ବି ହେନ୍ତା କରାହେଇଛେ, ତମକେ ଦୁର୍ଗା ପୂଜା ବି ଦେଖାମି। ଏଛେନ୍ ଯୋଉ ବସ୍ ଭ୍ଲଗ୍‌ରେ ଆମର ବନେଇ ରହ। ବ୍ରିଜ୍ ତଲକେ ପହଞ୍ଚି ଗଲୁନ। ଆମର୍ ଘର୍ ପାଖେ ଏଖା ମନ୍ଦିର୍ ଅଛେ, ଇଟା ମନ୍ଦିର୍ ପାଖକେ ଆଇଲୁନ ଆମେ। ଦେଖୁଛୁ, ଚାଲ ଆଗକେ ଭ୍ଲଗ୍‌ରେ ବନି ରହ। ଆମର ଭ୍ଲଗ୍ ଷ୍ଟାର୍ଟିଂ ହଉଛେ। ମନୋଜ ଦା ଇଟା। ଚାଲ ଦେଖୁଛୁ। ଚାଲ, ଘଣ୍ଟାଶୁନି ମନ୍ଦିର୍ ପାଖକେ ଆସଲୁନ। ଆଉ ଟିକେ ଦୂର ଚାଲି ଚାଲି ଯାଉଛୁ। ଦେଖ, ପ୍ରୋଗ୍ରାମ ମାନେ ହଉଛେ ସବୁ ଏଟା ଆଗେ। ତ ହେ ଗାଇସ୍, ଫାଇନାଲି ଆମେ ମନ୍ଦିର୍ ପାଖକେ ପହଞ୍ଚି ଗଲୁନ। ଏବେ ଦେଖୁଛୁ, ଚାଲ ଆଗକେ କାଁ କାଣା ଅଛେ ଆମର। ଚାଲ, ଉଲ୍ଟୋ। ଆର୍ ଇଟା ଆମର୍ ଦୁର୍ଗା ପୂଜା କମିଟି ଆର୍ ଲାୟନ୍ସ କ୍ଲବ୍ ବାଲେ ସବୁ ମିଶିକରି ଇଟା ଭୋଗ ଦେଇଥିଲେ।